ଜୟ ମା ସମଲେଇ। ନିଜେ ହସବାରଟା ବଡ଼ କଥା ନୁହେଁ ଆଜ୍ଞା, ପାଞ୍ଚ ଲୁକୁ ହସାବାରଟା ବଡ଼ କଥା ଏ। ବୁଆ ଗୋ ମୋର୍ ମାଇଝି, କାଣା ଭାବତା ହେ ତୁଇ ନିଜେ? ବୁଆ ଗୋ, ପାଟନାଗଡ଼କେ ପରେ କୁସ୍ତି ଖେଲି ଯିବା। ମୋ ମା ଯିବା, ମୁଇଁ ବି ସେନକେ ଯିବି, ମୁଢ଼ି ମିକ୍ସଚର ଖାଇବି ଗୋ, ବଢ଼ିଆ ଲାଗ୍ସି, ଚନା ଚାଟ୍ ବି ଖାଇବି, ଅଙ୍ଗୁର, ସାଁତରା ସବ୍ ଖାଇବି। ପ୍ରାକ୍ଟିସ ଟିକେ ଟିକେ କରବାର୍ କେ ପଡ଼ବା ରେ ବୁଆ। ମୋର୍ ଚେହେରା ଚିହ୍ନି ପକା, ମତେ ଭଲସେ ଜାନି ପକା। କୁସ୍ତି ଥି ପୁରା ଜିତମି ରେ ବୁଆ। ଆମର୍ ପଶ୍ଚିମ ଓଡ଼ିଶା କୁସ୍ତି ପ୍ରତିଯୋଗିତା ଆର୍ କିଛି ଟାଇମ ପରେ ଆରମ୍ଭ ହେଇଯିବା। ଜଲଦି କର ବେ ପୁହେ, କେତେ ବେଲୁ ଅଛୁ? ହଏ ବୋ, ତୁଇ ଆଜି ସକାଲୁ ଝାଡ଼ା ନାଇଁ ଯାଇ କାଁ? ଯା, ଝାଡ଼ା ଝୁଡ଼ି କରି କୁରା କିରି ଆଇବୁ। ମିକ୍ସଚର ନା ଖାଇବୁ ମାଝି, ନାହେଲେ ପାଡ଼ି ପାଡ଼ି କରି ତୁଇ ହାରି ଯିବୁ। ପକ୍କା ଜିତମି, ଆମକୁ ଟୁକେଲ ମାନକୁ ତମେ କାଣା ବୋଲି ଭାବିଛ ଗୋ? ଆମେ ଡରନେ वालों में से नहीं है। ଓହୋ, ମର ରେ ମୋର୍ ରୁପିଆ, ତୁଇ କାଣା ମତେ ମାରବୁ ରେ? ତୋର୍ ପୁରା ଦାନ୍ତ ତୁଇ। ଆମର୍ ଖେରିପାଲି ମ୍ୟାଡମ ଇ ପ୍ରତିଯୋଗିତା ଥି ଜିତି ଗଲେ। କମାଲ କରିଦେଲୁ ମାଝି, ପଶ୍ଚିମ ଓଡ଼ିଶା ହଲିଗଲା। ହେତି ବଡ଼ ଗୋଭକେ ଦେଖିକରି ମତେ ବି ଡର ଲାଗୁଥିଲା ଗୋ। ଏ ବାବୁ, ମୋର୍ ଝି ଜିତଲା, ଯା, 10 ଟଙ୍କା ନେ, 5 ଟଙ୍କିଆ ଅଣ୍ଡା ଯୁଡ଼େ ଆନବୁ ଖାଏମା। ବରଗିଆ ବୁଢ଼ା, ତୋର୍ ଝିଅ ୱିନର ହେଲା, ଆର୍ ତୁଇ ମତେ 5 ଟଙ୍କିଆ ଅଣ୍ଡା ଖୁଅଉଛୁ। ତୋର୍ ବୁଆର ସତୁରି ଖାଇବୁ, ଭାଗ।